ତ ୟୁଟ୍ୟୁବର ମୋର ସବୁ ଫ୍ୟାମିଲିକୁ ମୋର ଜୁହାର। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲେ ଥିବେ। ତ ଆଜିର ଭିଡ଼ିଓ ବହୁତ ହି ବହୁତ ଅର୍ଜେଣ୍ଟ ଭିଡ଼ିଓ ଏ, ମାନେ କାଁ କହେମି, ବହୁତ ବଡ଼ ସ୍କାମ୍ ଚଲୁଛେ କହେଲେ ଚଲେ। ଆଉ ଦିନାଦୁ ହଉଛେ, ମତେ ବହୁତ ସାରା ନେଗେଟିଭ କମେଣ୍ଟସ୍ ମାନେ ସବୁ ଆସୁଛେ। ତ ଆଜିର ଭିଡ଼ିଓରେ ମୁଇଁ କାହାରି ନାଁ ବିଲକୁଲ ବି ନାଇଁ ଧରେ, ମାଫ କରବେ ମତେ। ତ ସବୁଠାନୁ ପହେଲା ଦେଖୁନ୍, ମୁଇଁ ଭିଡ଼ିଓ ବନଉଛେ ଜଷ୍ଟ ଆପଣମାନଙ୍କୁ ଇନଫରମେସନ୍ ଦେବାର୍ ଲାଗି, ମାନେ କେନ୍ ହୋଲସେଲର ଆଜ୍ଞାକର୍ ଘର ଦୁଆର କେନେ ଅଛେ, ତାଙ୍କର୍ ଆପଣମାନେ ଡାଇରେକ୍ଟ କେନ୍ତା ପହଞ୍ଚି ପାରବେ, ବାଟ ଘାଟ ସବୁ କିଛି ମୁଇଁ ଦଉଛେଁ, WhatsApp number, calling number, Paytm number ସବୁ କିଛି ମୁଇଁ ଦଉଛେଁ। ତାର୍ ସାଙ୍ଗେ ତାଙ୍କର୍ ନେ କେନ୍ତା ଭେରାଇଟି ଅଛେ, କେନ୍ତା କଲେକ୍ସନ୍ ଅଛେ, ତାଙ୍କର୍ ନେ କେନ୍ତା ଦାମ ରହୁଛେ, ସବୁ କିଛି ଯେନ୍ତା ଆପଣମାନେ ଜାନି ପାରବେ, ସବୁ କିଛି ଭିଡ଼ିଓରେ ମୁଇଁ ବତଉଛେଁ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ତାଙ୍କର୍ ସାଙ୍ଗେ ଡାଇରେକ୍ଟ କେନ୍ତା ଯୁଡ଼ିକିରି ଶାଢ଼ୀ ମାନେ ଭେରାଇଟି ମାନେ ପରଚେସ୍ କରିପାରବେ, ଇ ସବୁ ମୁଇଁ ଇନଫରମେସନ୍ ମାନେ ଭିଡ଼ିଓରେ ଦଉଛେଁ। ଆର୍ ଇଟା ହିଁ ମୋର୍ ଭିଡ଼ିଓର ଏମ୍ ଏ। ତ ପହେଲା ପାର୍ଟ ଗଲା, ନେକ୍ସଟ ପାର୍ଟ ମୋର୍ ଯେତ୍କି ବି ୟୁଟ୍ୟୁବ୍ ଫ୍ୟାମିଲି ଅନ୍, ସେମାନଙ୍କୁ ଖାସ୍ କରି ମୁଇଁ ଆଜି ଇ ଭିଡ଼ିଓରେ କିଛି କହେବାକେ ଚାହୁଁଛେଁ। ତ ଦେଖୁନ୍, ଆପଣମାନେ ଯାହାନୁ ବି ଶାଢ଼ୀ ଘିନୁଛନ୍, ମୁଇଁ ତ ସମସ୍ତଙ୍କ ପାଖେ ଭିଡ଼ିଓ ବନଉଛେଁ, ଯାହାନୁ ବି ଶାଢ଼ୀ ଘିନୁଛନ୍, ଯଦି ଆପଣ ଶାଢ଼ୀ ଘିନୁଛନ୍ ତ ପହେଲା ବୁଝୁନ୍, ସେ ଯେନ୍ ଶାଢ଼ୀ ଘିନୁଛନ୍ ସେଟା ଲମ୍ବା ଚଉଡ଼ା ଅଛେ କି ନେଇ, କଲର୍ ଯିବା ନେଇ ଯିବା, ବ୍ଲାଉଜ୍ ପିସ୍ ଅଛେ କି ନେଇ, ଦାମ କମବା ନେଇ କମବା, ସବୁ କିଛି ବୁଝୁନ୍। ତାର୍ ବାଦେ ସେ ଶାଢ଼ୀ ଷ୍ଟକ୍ ଅଛେ କି ନେଇ, ସବୁ ଜିନିଷ୍ ଜାନଲା ବାଦ ପେମେଣ୍ଟ କରୁନ୍। ଆର୍ ଗୁଟେ ଜିନିଷ୍, ଗୁଟେ ଗୁଟେ ଶାଢ଼ୀ ଏନ୍ତା ଅଛେ ଯେନ୍ଟା କି ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯାଉଛେ, ଆଉ କିଛିଟା କଷ୍ଟମର ମାନେ ଶାଢ଼ୀ ନାଇଁ ପାଇବାର୍ ଆଗରୁ ଆଡ଼ଭାନ୍ସ ପେମେଣ୍ଟ କରି ଦଉଛନ୍, ନେକ୍ସଟ ଟାଇମ୍ ଆମେ ସେ ଶାଢ଼ୀ ପାଏମୁ ବୋଲି। ହେଲେ ଇହାଦେ ଏନ୍ତା ଅସୁବିଧା ଚଲୁଛେ, ଯେନ୍ ଡିଜାଇନ୍ ଥରେ ବାହାରି ଯାଉଛେ, ସେ ଡିଜାଇନ୍ ଆର୍ ଥରେ ବାହାରିବା ନାଇଁ ବାହାରିବା, ମିଲବା ନାଇଁ ମିଲବା, କିଛି ଗ୍ୟାରେଣ୍ଟି ନାଇଁ ନ, କହେବାଟା ମୁସ୍କିଲ ଏ। ଯଦି ସେ ଡିଜାଇନ୍ ଆପଣମାନେ ନାଇଁ ପାଇଲେ ଆର୍ ଯଦି ଆପଣମାନେ ପେମେଣ୍ଟ କରିଦେଇଛନ୍, ତ ଆପଣମାନେ ବି ହଇରାଣ ହେବେ ଆର୍ ହୋଲସେଲର ଆଜ୍ଞା ବି ହଇରାଣ ହେବେ। ତ ମୁଇଁ ଆପଣମାନଙ୍କୁ ଇ ଭିଡ଼ିଓରେ ଷ୍ଟ୍ରିକ୍ଟଲି ମନା କରମି, ଯଦି ଆପଣମାନଙ୍କୁ ଯେନ୍ କଲେକ୍ସନ୍ ଭେରାଇଟି ମିଲୁଛେ ତ ସେତାର ହିଁ ପେମେଣ୍ଟ କରୁନ୍, ନାଇଁ ହେଲେ ନାଇଁ କରୁନ୍, ହଇରାଣ ହେଇଯିବେ। ଜଣକର୍ ସାଙ୍ଗେ ହେଇ ସାରିଛେ, ବହୁତ ହଇରାଣ ହେଲେନ, ଲାଇନ୍ ବି ପଲେଇ ଗଲା। ଆଉ ମୋର୍ ଯେତ୍କି ବି ମାନେ ହୋଲସେଲର ଆଜ୍ଞା ଘରେ ଅଛନ୍, ସବୁ ଫ୍ୟାମିଲି ଅଛନ୍, ସମସ୍ତଙ୍କୁ ଇଟା ହିଁ କହେମି ଆଜ୍ଞା, ଆପଣମାନଙ୍କର ପାଖେ ଯେନ୍ କଲେକ୍ସନ୍ ଅଛେ, ସେଟା ହିଁ ଆପଣ କଷ୍ଟମର ମାନଙ୍କର ସାଙ୍ଗେ ଡିଲ୍ କରୁନ୍। ଯେନ୍ କଲେକ୍ସନ୍ ନାଇଁ ନ, ସେ ତାର ଆଡ଼ଭାନ୍ସ ପେମେଣ୍ଟ ଆପଣମାନେ ନାଇଁ ନଉନ୍, ନାଇଁ ହେଲେ ଆପଣମାନେ ବି ଡିଫଲ୍ଟର ହେଇଯିବେ। ତ ବସ୍ ଏତ୍କି ହିଁ ଭିଡ଼ିଓରେ ମୁଇଁ କ୍ଲିୟର କରବାକେ ଚାହୁଁଛେ, ଯେନ୍ କଲେକ୍ସନ୍ ଅଛେ, ମିଲୁଛେ, ଷ୍ଟକ୍ ଅଛେ, ସେତାର ହିଁ ଲେନଦେନ କରୁନ୍, ବାକିଟା ବିଲକୁଲ ବି ନାଇଁ, ବିଲକୁଲ ନାଇଁ। ବେସ୍ ଇଟା ହିଁ ଏ। ବସ୍ ରହିଲି ସିନେ, ଆଜିର ଭିଡ଼ିଓରେ ଏତ୍କି ଥିଲା। ଜୁହାର।